ନମସ୍କାର ଭାଇ ବହିନୀ, ମୁଇଁ କୁମାର ଗାଧବା। ମୁଇଁ ବର୍ତ୍ତମାନ ଅଛି ମାନେମକଣ୍ଡାର ମନ୍ଦିର ଯିବା ରାସ୍ତା। ଦେଖି ପାରତେ ସେଟା, ଏଟା ଯେନ୍ ସେ ଡଙ୍ଗର ତଲର ମନ୍ଦିର ଲଗେ ଯିବା ରାସ୍ତା ଏଟା। ମୁଇଁ ଏବେ ଦେଖାଇବି ଡଙ୍ଗର ତଲର ମନ୍ଦିର କେନ୍ତିକା ଏଟା। ତ ଏଟା ମୁଇଁ ଗୋଟେ ଜିନିଷ ଦେଖାଇବି, ଗୋଟେ ଫୁଲ୍ ଦେଖାଇବି, ତମର ବାଟେ ଆସେ କି ନାଇଁ କମେଣ୍ଟ କରା, ରହିଲେ କମେଣ୍ଟ କରା, ବୁଝଲାସ କି ନାଇଁ? ରହିଲେ କି ନ ରହିଲେ କମେଣ୍ଟ କରା ଆରି। ତ ଦେଖାଇବି, ଚାଲ। ଏଟା ଏ ଫୁଲ୍ ଦେଖଲାସ ନି ଭାଇ, ଭାଇମନ୍, କେତେ ବଢ଼ିଆ ଅଛେ। ଏ ଫୁଲ୍ ତମର ବାଟେ ଅଛି କି ନାଇଁ କମେଣ୍ଟ କରା। ଏଟା କେବେ ବଦଲି ଫୁଲ୍ ବୋଲିକରି ଆମର ବାଟେ ବେଶୀ ଅଛି ଏଟା। ଗଛ ଏନ୍ତି କରି ହେଇସି। ଏଟା ହେଲାନି ବଦଲି ଗଛ, ବଦଲି ଫୁଲ୍ ବୋଲିକରି ହେଇସି। ଖାଲି ଏ ମାସେ ଆକା ହେଇସି। ଆଇବା ମାସ ମାନକେ ଶୁଖି ଯାଇସି ବେ ଫୁଲ୍ ମନ୍। ସବୁ ବାଟେ ଅଛି ଆମର ଏ ମାନେମକଣ୍ଡା ବୋଲେ ସବୁ ବାଟେ ଅଛି। ତ ଏବେ ଯିବି ଆମର୍ ମାନେମକଣ୍ଡା ବଡ଼ ମହାପ୍ରଭୁ ଯେ ଡଙ୍ଗର ତଲେ ରହିଲା ଆଛେ, ସେଠି ଯାଇକରି ଦେଖାଇବି। ସୋ ଏବେ ମୁଇଁ ଫାଇନାଲି ପହଞ୍ଚି ଗଲି। ଦେଖି ପାରୁଥିଲି ସା ଡଙ୍ଗର ଦେଖାଇଥିଲି ଡଙ୍ଗର। ଆରି ମହାପ୍ରଭୁ ଆଛେ ଭିତରେ। ତ ମୁଇଁ ଏବେ ଦେଖାଇବି, ଚାଲ। ଚକବାଟା ଏ ବାଟେ ସଗି କରି ସେ ବାଟେ, ଏ ବାଟେ ଉଲବାଟା, ବୁଝଲାସ କି ନାଇଁ? ତ ଏବେ ଆମେ ଚପଲ ଖୁଲିକିରି ଯିବା। ମନ୍ଦିର ଭିତରେ କାଇଟା ଅଛି, କାଇଟା ସବୁ ଦେଖାଇବି ଭିଡିଓ ଲଗେ। ଯେ ଜୀବନ ଦେଖିଲାସ ବୋଲେ, ମନ୍ଦିରକେ ଦେଖଲାସ ବୋଲେ ସେମାନେ ସ୍କିପ୍ କରିଦିଆସ। ଆର୍ ଯେ ନ ଦେଖଲାସ ବୋଲେ ଦେଖାସ ନାଇଁ ତା, ସେମନ ଭିଡିଓକେ ଲାଷ୍ଟ ଯାକ ଦେଖା। ଚଗଲିନି ବହୁତ ସିଢ଼ି ଆଛେ, ସଗି ସଗି ହାଲିଆ ହେଇଗଲି, ଟିକେ ରେଷ୍ଟ ନେବି। ଆରି ପାନି ମାରଲା ସେ ତ, ଏବେ ଜଷ୍ଟ ପାରା ପାନି ମାରଲା। ତ ବିସଲ ମିଶା ଆଛେ, ଉଦରି ଉଦରା ଦେବାରସି ସିଢ଼ି ଲଗରନି। ତ ଦେଖି ପାରତେ ସା, ବଡ଼ଟା ଗୋଟେ ସିଂହ ବସାଇଲା ଅଛତ୍। ଆରି ଅଳ୍ପ ଦୂର ରହିଲା ଆମର ସେ ମହାପ୍ରଭୁ ଲଗେ ଯିବ କେଟବାକେ। ତ ଚଲୋ। ତାଲା ଗେଟ୍ ଖୋଲୁ। ତ ଏବେ ଫାଇନାଲି ମୁଇଁ ଉପରେ ଚଗି ଗଲି। ତ ଦେଖି ପାରତେ ସା, ଏଟା ବସବା ମାନେ ହଲ୍ ରୁମ୍ ବୋଲେ ଚଲେ ଆରି। ଆରି ଏଟା ଚେୟାର ବସବାଟା ଏଟା। ପାଣି ରହିଲା ତ, ଇସ୍ ପାଣି। ଆରି ଦେଖା, ଏଟା ସିଂହ ଆମର କେତେ ବଡ଼ଟା। ଦେ ସେଟା ମୋର୍ ଗାଡ଼ି। ତ ଏଇ ବାଟେ ଡଙ୍ଗର, କେତେ ହାଇଟ୍ ଡଙ୍ଗର ଆଛେ। ଦେଖି ପାରତେ ସା କେତେ ବଡ଼ ଡଙ୍ଗର, ଗୋଟେ ଡଙ୍ଗର ଆଛେ। ଆରି ଏଟା ମୋର୍ ସିଂହ ବସାଇଲା ଅଛତ୍। ଆରି ଏବେ ଯୋଉ ମହାପ୍ରଭୁ ଦେଖବାକେ କେନ୍ତି ଅଛେ କାଇଟା। ଏ ତ ମୁଇଁ ତ ଦେଖାଇ ନା ପାରେ ଭିତରେ ମହାପ୍ରଭୁ ଅଛେ। ଆରି ଆମେ ବାହାରଟା ଦେଖିକରି ଯିବୁ ଆରି। ତ ଫୋକସ୍। ଆରି ଦେଖତେ ରହିସା ମହାପ୍ରଭୁ ଯେ ପୂଜା କରବାଇ। ତ ଭିତରେ ମହାପ୍ରଭୁ ଅଛେ, ମା ଭିତରେ ମହାପ୍ରଭୁ ମୁଇଁ ଦେଖାଇ ନା ପାରି। ଏତିକି କାଲି ପୂଜା କରବାଇ। ତ ଦେଖି ପାରତେ ସା ଏଥି କାନମରାଜ, ବାଲରାଜ, ପତରାଜ ରହିଲେନି। ଆରି ଗାଁ ଆମର ମାନେମଖଣ୍ଡା ରହିଲାନି ସେ ମନ୍ଦିର ଲଗେ ମା ମୁତେଲା ମା। ଆରି ଯଦି କିଏ ମନ୍ଦିର ଲଗେ ଆଇବା ପାଇଁ ଚାହିଁଲାସନି ବୋଇଲେ କମେଣ୍ଟ କରା। ମୁଇଁ ଭଲ୍ କରି ଭିଡ଼ିଓ ଗୋଟେ କରବି, ଯେନ୍ତିକି କନ୍ତେର୍ନି ଆଇଲେ ସରି, ଆମର୍ ଗାଁ କି ଏ ମହାପୁରୁ ଲଗେ ଆସି ପାରାସ୍, ସେ ଭିଡ଼ିଓ ମୁଇଁ ବନାଇବି, ଭଲ୍ କରି ବନାଇବି। ଏଇଟା ତ ମୁଇଁ ଗୋଟେ ଲୋକ୍ ଆଇଲି ଅଛି। ମୁଇଁ କାଲି ବନାଇବି ବୋଲି ଭାବୁଥିଲି, କିନ୍ତୁ ମୁଇଁ ସମୟ ମିଲେ ନାଇଁ। 3 ଦିନ, ଆଜିକେ 3 ଦିନ ହେଇଗଲା, ମୁଇଁ ଭିଡ଼ିଓ ଚ୍ୟାନେଲ୍ ବିଲକୁଲ ଅପଲୋଡ଼ କରି ନାଇଁ। ତ ସେବର୍ ପାଇଁ ମୁଇଁ ଭାବଲି, ତ 3 ଦିନ ହେଇଗଲା ମୁଇଁ ଗୋଟେ ମିଶା ଭିଡ଼ିଓ ଅପଲୋଡ଼ କରି ନାଇଁ। ତ ଆଜି ଯାଇକରି ଗୋଟେ ହେଲେ ଭିଡ଼ିଓ ବନାଇ କରି ମୁଇଁ ଅପଲୋଡ଼ ଯେନ୍ତି ହେଲେ କରବି ବୋଲି ମୁଇଁ ଭାବଲି, ତାରପରେ ଆଇଲି। ନହେଲେ କାଲି ଆଇବାର ରହିଲା, କାଲି ହେଲା ମଙ୍ଗଳବାର, କାଲି ଲୋକମାନେ ବହୁତ ଲୋକ୍ ଇତି ଆଇବାଇ, ଆର୍ ସେ ଯେନ୍ ଗାଁ ମନ୍ଦିର ଲଗେ ମିଶା, ସେତି ମିଶା ବେଶୀ ଲୋକ୍ ଆଇବାଇ, ଇତିର୍ନି ସେତି ଟିକେ ବେଶୀ ଲୋକ୍ ଆଇବାଇ। ତ ମୋର୍ ହିସାବରେ ଇତି ସେତି ସମାନ ଆଇବାଇ। ତ ଲୋକ୍ ମନ ରହିଲା ଲଗେ ଭିଡ଼ିଓ କଲେ ବଢ଼ିଆ ଏଙ୍ଗେଜମେଣ୍ଟ ଟିକେ ବଢ଼ତା ବୋଲେ ଫେର୍ ଭାବୁଥିଲି ଯେ, ତ ମୁଇଁ ବେଶୀ ଦିନ ହେଇଗଲା ତ, 3 ଦିନ 4 ଦିନ ହେଇଗଲା, ଆଜିକେ ମୁଇଁ ଗୋଟେ ମିଶା ଭିଡ଼ିଓ ଅପଲୋଡ଼ କରିନାହିଁ, ତ ପାଇଁ ଆଇଲି ଆଜି ଗୋଟେ ଲୋକ୍ ଆସିକରି ମୁଇଁ ଭିଡ଼ିଓ ବନାଇ କରି, ଯେନ୍ତିକି ଆମର ଦର୍ଶକ ମାନକେ ଦେଖାଇବି ବୋଲିକରି କଲି ଆରି। ତ ଏବେ ଯଦି ଭଲ୍ ଲାଗଲାନି ବୋଇଲେ ମୋର୍ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରା, ଆରି ଅଲ୍ ନୋଟିଫିକେସନ୍ ଅନ୍ କରି ଦିଆସ୍। ତ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ପାଇଁ ଭୁଲା ନାଇଁ। ଆରି ଘଣ୍ଟି ସିନ୍, ସରି, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ପାଇଁ ଭୁଲା ନାଇଁ। ଆରି ତ ମୁଇଁ ବେଶୀ କିଛି ନ କହି ଭିଡ଼ିଓ ଲଙ୍ଗ୍ ହେଇଯାଏସି, ଭିଡ଼ିଓ ଲଙ୍ଗ୍ ହେଇଗଲେ ଦେଖବା ପାଇଁ ବୋର୍ ହେଇଯାଇସା। ତ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ପାଇଁ ଭୁଲା ନାଇଁ। ଆରି ଅଲ୍ ନୋଟିଫିକେସନ୍ ଅନ୍ କରା, ସର୍ବେ ପ୍ରଥମେ ମୋର୍ ଭିଡ଼ିଓ ତମେ ଦେଖିପାରାସ୍। ତ ରହିଲିନି, ନମସ୍କାର, ଜୟ ଜଗନ୍ନାଥ।